ବମ୍ବେ ସହର ପାନି ପୁରା ଭରି କରି ଅଛେ। ପୁରା NH ପୁରା ଜାମ୍ ହେଇଯାଇଛେ ପୁରା। ପୁରା ନଏଜ୍ ବାଗି ବର୍ଷା ହେଇଛେ। ଯେନ୍ ହୋଟେଲରେ ଖାନା ନଉଛେ ପାର୍ସଲ, ବି ପୁରା ଭିଜି ଯାଇଛେ, ପାର୍ସଲ ନେବାର୍ ଲାଗି ଯାଇଛେ ହୋଟେଲକେ। NH, ମୁଇଁ ଯେନ୍ ହୋଟେଲରେ ରହୁଛେ, ଆପଣମାନେ ଦେଖୁନ୍, ପୁରା ବମ୍ବେ ସହରରେ ଏତେ ବର୍ଷା ଆଜି, ଏତେ ବର୍ଷା ଆଜି ଯେ ଆପଣ ରୋଡ଼କେ ଦେଖୁନ୍, ନଏଜ୍ ଛୁଟିଛେ ନଦୀ। ପାଖାପାଖି ଆଁଠେ ପାଏନ୍ ଆଜି। ମୁମ୍ବାଇ ସହର ପୁରା ଆଁଠେ ପାଏନ୍, ପୁରା ସିଟି ପୁରା ନଦୀ ହେଇଯାଇଛେ। ଆପଣ ଦେଖିପାରୁଥିବେ, ମୁଇଁ ହୋଟେଲକେ ଖାନା ଆନି ହେଇଛେ, ସେ ହୋଟେଲକେ ଦେଖୁନ୍ କେତେ ପାଏନ୍। ମୁଇଁ ଯେନ୍ ହୋଟେଲକେ ପାର୍ସଲ ନେବାର୍ ଲାଗି ରେଷ୍ଟୁରାଣ୍ଟକେ ଆସିଛେ, ସେ ରେଷ୍ଟୁରାଣ୍ଟ ଭିତରେ କେତେ ପାଣି ଅଛେ ଆପଣମାନେ ଦେଖୁନ୍। ଏତେ ବର୍ଷା ଆଜି ମୁମ୍ବାଇ ସହର। ଆଜି ଆମର ରେକର୍ଡିଂ ଥିଲା, ମୁଇଁ ମୁମ୍ବାଇ ଆସିଥିଲି। ତ ମୁଇଁ ଯେନ୍ ହୋଟେଲରେ ରହୁଛେ, ସେ ହୋଟେଲରୁ ଖାନା ଆନି ଆନିକେ ପୁରା ଭିଜି ଯାଇଛେ। ପୁରା ପାଣି ବି ପୁରା ମୋର ଆଁଠେ ତକ୍ ପାଣି, ମୋର ପ୍ୟାଣ୍ଟ ସାର୍ଟ ସବ୍ ଭିଜି ଯାଇଛେ। ଦେଖୁଛନ୍ ଆପଣ ମୁମ୍ବାଇ ସହର, କେତେ ବର୍ଷା, ଆପଣ ଭଲ୍ କରି ଦେଖୁନ୍। ବାଇକ୍ ମାନେ କେନ୍ତା ବୁଡ଼ିଛେ ଆପଣମାନେ ଦେଖୁନ୍, ବାଇକ୍ କେନ୍ତା ବୁଡ଼ି ଯାଇଛେ ଦେଖୁନ୍। ବହୁତ ବର୍ଷା, ବହୁତ, ମାନେ ଏତେ ବର୍ଷା, ଏତେ ବର୍ଷା ଯେ ମୁଇଁ ଷ୍ଟୁଡ଼ିଓରୁ ମାନେ ବହୁତ କଷ୍ଟରେ ମୁଇଁ ମାନେ ଆସିଛେ ଏ ହୋଟେଲକେ। ଆପଣ ଦେଖିପାରୁଥିବେ ବର୍ଷା, ଏତେ ବର୍ଷା ଦେଖୁନ୍, ରୋଡ଼ମାନେ, ରୋଡ଼ କ୍ରସ୍ କରୁଛନ୍ ଲୋକମାନେ। आज क्या पानी में बैठ के? ଏତେ ବର୍ଷା ଯେ ହିସାବ ନାଇଁ। ପୁରା ରେକର୍ଡ ହେଇଯାଇଛେ ବର୍ଷା ଆଜି, ପୁରା ସମୁଦ୍ର, ମାନେ ରୋଡ଼ ସମୁଦ୍ର ହେଇଯାଇଛେ ପୁରା। ଆଉ ଯେନ୍ ରେଷ୍ଟୁରାଣ୍ଟକେ ଖାଇବାର୍ ଲାଗି ଆନି ହେଇଛେ, ସେ ରେଷ୍ଟୁରାଣ୍ଟ ଆପଣମାନେ ଦେଖୁନ୍ କେନ୍ତା ଭିଜୁଛେ। ମୁଇଁ ଖାନା ଅର୍ଡ଼ର ଦେଇଛେ, ଖାନା ଚାଲିଛେ ପାର୍ସଲ। ମାନେ କେତେ ଭିଡ଼ ଆପଣମାନେ ଦେଖୁନ୍। ମୁମ୍ବାଇ ସହର ଏତ୍କି ବର୍ଷା, ଏତ୍କି ବର୍ଷା ମୁଇଁ ଲାଇଫ୍‌ରେ ବି କେବେ ନାଇଁ ଦେଖିଥାଇ। ଆମର୍ ଏରିଆରେ ଏତ୍କି ବର୍ଷା କେବେ ନାଇଁ ବି ହେବା। ହେନ୍ତା ତ ବମ୍ବେ ସହରରେ ବହୁତ ବର୍ଷା ହେଇଛେ, ଆମେ ନ୍ୟୁଜ୍‌ରେ ଦେଖିଛୁ, କିନ୍ତୁ ମୋ ଆଖିରେ ଦେଖିଲି ଆଜି ଏତ୍କି ବର୍ଷା ଯେ ମୁଇଁ ଟ୍ୟାକ୍ସିରେ ଯେତେବେଲେ ଷ୍ଟୁଡ଼ିଓରୁ ମୁଇଁ ଲଜ୍‌କେ ଆସଲି, ହୋଟେଲକେ ଆସଲି, ବହୁତ କଷ୍ଟରେ ମତେ 3 ଘଣ୍ଟା ଲାଗିଛେ ଆସବାଟା। ଏବେ ପହଞ୍ଚିଲି ହୋଟେଲକେ, ଆର୍ ହୋଟେଲର ସାମନାରେ ରେଷ୍ଟୁରାଣ୍ଟ ଅଛେ। ମୁଇଁ ରୋଡ଼ କ୍ରସ୍ କରିକି ଖାନା ଆନି ଆଇଲି, ପୁରା ମୋର ପ୍ୟାଣ୍ଟ ପୁରା ଭିଜି ଯାଇଛେ। ମୁଇଁ କେନ୍ତା କରି ଯିମି, ମୁଇଁ ଚିନ୍ତାରେ ପଡ଼ିଛେ। ଖାନା ନେଇକରି ମୁଇଁ ରୋଡ଼ କ୍ରସ୍ କରି କରି କେନ୍ତା କରି ଯିମି? ରୋଡ଼ର ସିଆଡ଼େ ମୁଇଁ ରହୁଛେ, ମୁଇଁ ଯେନ୍ ଲଜ୍‌ରେ ରହୁଛେ, ଆପଣମାନକେ ଯେତେ ମାନେ ପାଣି ହେଲାନ, ସେଥିର୍ଲାଗି ମୁଇଁ ଭିଡ଼ିଓ ବନେଇକରି ଆପଣକେ ପୋଷ୍ଟ କରୁଛେ। ବହୁତ ବର୍ଷା, କେତେ ବର୍ଷା, ବର୍ଷାର ହିସାବ ନାଇଁ। ଯେତେ ବର୍ଷା ହଉଛେ ଯେ ସେଟା ମାନେ ତୁଳନା ବି କରି ନି ହୁଏ। ବାଇକ୍ ମାନେ କେନ୍ତା ବୁଡ଼ିଛେ ଆପଣମାନେ ଦେଖୁନ୍, ବାଇକ୍ ମାନେ କେତେ ବୁଡ଼ିଛେ। ମୁଇଁ ରୋଡ଼କେ କ୍ରସ୍ କରି କରି ମୁଇଁ ଯିମି ସିଆଡ଼େ, ସିଆଡ଼େ ମୁଇଁ ଯେନ୍ ରହୁଛେ, ଯେନ୍ ଲଜ୍‌ରେ, ସେନ୍‌କେ ଯିମି। ତ ମୁଇଁ ଯିମି କେନ୍ତା କରି, ମୁଇଁ ଚିନ୍ତାରେ ପଡ଼ିଛେ। ଏତେ ବର୍ଷା ହଉଛେ। ଆଉ ଯେନ୍ ହୋଟେଲ ସବ୍ ଭିତରେ କେନ୍ତା ବର୍ଷା ଦେଖ। ମୁଇଁ ରେଷ୍ଟୁରାଣ୍ଟ ଭିତରେ ଅଛେ, ସବୁ ତ ଦେଖେଇ ନି ପାରେ। ମୁଇଁ ମୋର୍ ଦ୍ୱାରା ଯେତ୍କି ମୋବାଇଲନେ ହେବା ସମ୍ଭବ, ମୁଇଁ ଭିଡ଼ିଓ ବନେଇ କରି ଦେଖଉଛେ ଆପଣମାନକେ। ଏତେ ବି ବର୍ଷା ହେସି, ଏତ୍କି ପାଏନ୍ ମାରସି, କଳ୍ପନା କରି ନି ପାରେ। ବର୍ଷା ତ ବହୁତ ହେଇଛେ, ଆମେ ଆପଣମାନେ ବି ଦେଖିଛନ୍, ଆମର ଏରିଆ ବି ମାରୁଛେ, କିନ୍ତୁ ଏତ୍କି ବର୍ଷା ଆଜ୍ଞା। ଦେଖୁନ୍, ଦୁକାନ ଭିତରେ କେତେ ସବୁ ହେଇଛେ ପାଣି, ପାଣି ଛେଦଉଛନ୍, ଆପଣ ଦେଖିପାରୁଥିବେ, ପାଣି ଛେଦଉଛନ୍ ଦୁକାନରୁ। ଗୁଟେ ଜାଗାରେ ଟ୍ୟାକ୍ସି ମାନେ ବୁଡ଼ି ଯାଇଛେ। ମୁଇଁ ଯେତେବେଲେ ମୁଇଁ ଯେନ୍ ଜାଗାରୁ ଆଇଲି, ପୁରା ଟ୍ୟାକ୍ସି ମାନେ ବୁଡ଼ି ଯାଇଛେ। ଆରୁ ଇନୁ ତ ରାସ୍ତା ନାଇନ କେନ୍ ଆଡ଼େ ଯିବାର୍ ଲାଗି, ସବୁଆଡ଼େ ପୁରା ବିଜି ରୋଡ଼, ଆଉ ସବୁ ପୁରା ଟାଉନଟା ସବୁଆଡ଼େ ପୁରା ଇଏ ଅଛେ। ମୋର୍ ଖାନା ପାର୍ସଲ ଆସି ମାନେ ହେଇଗଲାନ ରେଡ଼ି। ଖାନା ଆସିଗଲା ମୋର୍ ପାର୍ସଲ। ମୁଇଁ ଏବେ ଆପଣମାନଙ୍କ ଭିଡ଼ିଓ ହେଥିର୍ଲାଗି ବନାଲି, ମାନେ ଟିକେ ଆପଣମାନେ ଜାନୁନ୍ କେତେ କଷ୍ଟରେ ମୁଇଁ ଆସିଛେ ମୁମ୍ବାଇ, ଆଉ କେତେ କଷ୍ଟରେ ଆଜି ରେକର୍ଡ଼ିଂ କରି ଆସିଛେ। ବହୁତ ବହୁତ ଧନ୍ୟବାଦ। ରୋଡ଼ କ୍ରସ୍ କରିକି ଫାଇନାଲି ମୁଇଁ ରୁମ୍କେ ପଲେଇ ଆସିଲି ନା, ହୋଟେଲରେ। ମୁଇଁ ଯେନ୍ ହୋଟେଲରେ ଅଛେ, ସେ ହୋଟେଲରେ ବର୍ତ୍ତମାନ ମୁଇଁ ଆସିଗଲିନ। ଆପଣ ଦେଖୁଥିବେ ଯେତେ ବର୍ଷା ଆଜି ମୁମ୍ବାଇ ସହରରେ। ଆଜି ବହୁତ ମେହନତ କରି ମୁଇଁ ରେକର୍ଡ଼ିଂ କରିଛେ, ଆଉ ବହୁତ କଷ୍ଟରେ ଆଜି ଗୀତ ଗୁଟେ ହେଇଛେ, କାଲି ଫେର୍ ଅଛେ ମୋର୍। କିନ୍ତୁ ଏତେ ବର୍ଷା ହେବା ବୋଲି ମୁଇଁ ନି ଭାବିଥି। ମୋର୍ ପୁରା ପ୍ୟାଣ୍ଟ ଆପଣମାନେ ଏତେ, ମାନେ ଅଣ୍ଟାରୁ ଟିକେ ଉପରେ ଯେତେ ପଇସା ପତର ଆର୍ ମୋବାଇଲଟା ଉପରେ ରଖିଦେଲି। ଆପଣଙ୍କ ହୋଟେଲ ଭିତରଟା ମୁଇଁ ସୁଟିଂ କରାଲି, ରେଷ୍ଟୁରାଣ୍ଟ ଆପଣମାନେ ଦେଖିଲେ। ସେନୁ ଯେତେବେଳେ ରୋଡ଼ କ୍ରସ୍ କଲି, ମୋବାଇଲରେ ମୁଇଁ ସୁଟିଂ କରି ନି ପାରେ, ଯେହେତୁ ରୋଡ଼ରେ ମୁଇଁ ଖାନା ଧରିଥିଲି ଗୁଟେ ହାତେ, ଆଉ NH ଉପରେ ମୁଇଁ କ୍ରସ୍ କରୁଥିଲି। ସବୁ ବହୁତ ଲୋକ କ୍ରସ୍ କରୁଥିଲେ, ପୁରା ଅଟୋ ମାନେ ଆଉ ଟ୍ୟାକ୍ସି ଆଉ କାର୍ ମାନେ ସବୁ ବୁଡ଼ି ଯାଇଛେ। ବୋଇଲେ ଆପଣ ଭାବୁନ୍ ଏତେ ପାଏନ୍ ମୋର୍ ହେଇଥିଲା, ଏଟା ସବୁ ପୁରା ସବୁ ଭିଜିଛେ ମୋର୍ ପ୍ୟାଣ୍ଟ, ମାନେ ବେଲ୍ଟ ଫେଲ୍ଟ ସବୁ ଭିଜି ଯାଇଛେ ପୁରା। ପଇସା ବି ଅଧା ଭିଜି ଯାଇଛେ, ମୁନାରେ ଥିଲାଟା, କେତେ ପଇସା ମୁଇଁ ମୁନାଥି ଭରିଥିଲି, ରହିଯାଇଛେ ସେଟା। ଏବେ ଫାଇନାଲି ମୁଇଁ ରୁମ୍କେ ଆସଲି, ଏବେ ଲଜ୍କେ। ସେ ଯାହା ବି ହଉ, ଆପଣମାନେ ଦେଖୁଛନ୍, ବର୍ଷା ତ ନିହାତି ଜରୁରୀ, କିନ୍ତୁ ବେଶୀ ବରସିଲେ ବି ବିପଦ ଆର୍ କମ୍ ବରସିଲେ ବି ବିପଦ ହେ। ଯାହା ହଉ, ରୁମ୍କେ ଆସଲି, ଟିକେ ଖୁସି ଲାଗଲା। ବହୁତ ଜଲ୍ଦି ଆସୁଛେ ମୋର୍ ଦୁଇଟା ଗୀତ। ମୁଇଁ ପୁରା ଦେହ ମୋର୍ ଭିଜିଛି, ପୁରା ଥଣ୍ଡା ବି ଲାଗି ଯାଉଛେ। ଏବେ ଜଷ୍ଟ ମୁଇଁ କ୍ୱାର୍ଟରକେ ଆସଲି। ଆଉ ବହୁତ ଜଲ୍ଦି ଆସୁଛେ, ଦୁଇଟା ନି ତିନିଟା ଗୀତ ଆସୁଛେ ବଲିଉଡ ଗୀତ, ଖେସରି ଲାଲ ଯାଦବ, ଅଭିଜିତ ଭଟ୍ଟାଚାର୍ଯ୍ୟ ଆଉ ଆପଣଙ୍କର ସାଧନା ସରଗମ, ବଲିଉଡ ସିଙ୍ଗର, ସାତ ସମୁନ୍ଦର ପାର ଯିଏ ଗାଇଛନ୍ ହିନ୍ଦୀ ଗୀତ, ସେ ମୋର୍ ଆଉ ଗୁଟେ ଗୀତ, ଏଟା କାଲି ଗାଇବେ, ଆଜି ଗୁଟେ ଗୀତ କମ୍ପ୍ଲିଟ୍ ହେଇଗଲା। ବହୁତ ବହୁତ ଧନ୍ୟବାଦ ଆପଣମାନଙ୍କୁ। ଆପଣମାନେ ଟିକେ ଅପେକ୍ଷା କରୁନ୍। ବହୁତ ଦୁଃଖ, ବହୁତ କଷ୍ଟ, ବହୁତ ସହି କରି ମୁମ୍ବାଇ ମୁଇଁ ଆସିକରି କାମ କରୁଛେ, ଆଉ ସବୁକେ ସହବାର ପଡ଼ୁଛେ। ବହୁତ ଜଲ୍ଦି ଆସୁଛେ ମୋର୍ ତିନିଟା ଗୀତ, ବଲିଉଡ ଗୀତ, ଆପଣମାନେ ଦେଖିବେ। ବହୁତ ବହୁତ ଧନ୍ୟବାଦ।